Hello friends, good morning, welcome back to my channel. ମୁଇଁ ଗାର୍ଗୀ ଆପଣମାନକୁ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ SNG vlog ଗାର୍ଗୀକେ। ତ କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ଭଲ୍ ଅଛେ, ଆଶା କରୁଛେ ଆପଣମାନେ ବି ବହୁତ ଭଲ୍ ଥିବେ। ତ ଇଟା ହେଲା ସରଫଗଡ଼, ଯେନ୍ଟା କି ଆମର୍ ସୁନ୍ଦରଗଡ଼ରେ ଗୁଟେ ଅଛେ, ଯେନ୍ଟା କି ଡ୍ୟାମ୍ ଏ। ହେ ଡ୍ୟାମ୍ରେ ପାର୍କ ବି ବନିଛେ, ଆଉ ଏନ୍ତା ହିଁ ମସ୍ତ ମସ୍ତ ଭିଉ ଅଛେ, ଯେନ୍ଟା କି ଆଜି ମୋର୍ ଭ୍ଲଗ୍ରେ ଆପଣମାନେ ଦେଖିପାରବେ। ତ ଆଜି ଆମେ ବହୁତ ବଢ଼ିଆ ବଢ଼ିଆ ଜାଗା ବୁଲି ଯିମା, ଯେନ୍ଟା କି ଆପଣମାନେ ମୋର୍ ଭିଡ଼ିଓରେ ଆଗକେ ଦେଖିପାରବେ। ଆଉ ତ ଚାଲୁନ୍, ମୋର୍ ଭିଡ଼ିଓ ଏନ୍ଜୟ କରୁନ୍, ଆଉ ଯେନ୍ମାନେ ବି ମୋର୍ ଭିଡ଼ିଓରେ ନୂଆ ଅଛନ୍, ଏନ୍ତା ହିଁ ମସ୍ତ ମସ୍ତ ଆଗକେ ଭିଡ଼ିଓ ଦେଖବାର୍ ଲାଗି ସମସ୍ତେ ସବସ୍କ୍ରାଇବ୍ କରିଦେବେ। ଯେନ୍ମାନେ ବି ମୋର୍ ଭିଡ଼ିଓ କଣ୍ଟିନ୍ୟୁ ଦେଖୁଛନ୍, ତ ଲାଇକ୍ କରିଦେବେ ଆଉ ସବସ୍କ୍ରାଇବ୍ କରିକିନା ଅଲ୍ର ବେଲ୍ ଆଇକନ୍ରେ ଦବେଇ ଦେବେ। ତ ଚାଲୁନ୍, ଭିଡ଼ିଓ ଏନ୍ଜୟ କର୍ମା। ତ ଆଜିର୍ ଭିଡ଼ିଓରେ ଇଟା ମୋର୍ ଦୋସ୍ତ ଲୋକମାନେ, ମୋର୍ ସାଙ୍ଗମାନେ ଇଟା ଯାଇଛନ୍ ସରଫଗଡ଼ ବୁଲି, ତ ସେମାନେ ମୋର୍ ଲାଗି ଆଜିର୍ ଭ୍ଲଗିଂଟା ପୁରା ବନେଇ ଦେଇଛନ୍। ତ ଦେଖୁନ୍ ଆଗକେ ଇମାନେ କେନ୍ତା କଲେ, କାଣା ମଜା ମସ୍ତି କଲେ, ଆଉ କେନ୍ତା କାଣା ଭିଡ଼ିଓରେ ହେଇଛେ, ଆଗକେ ଆପଣମାନକେ ଦେଖଉଛନ୍ ସବୁ ଇଟା। ତ ଇମାନେ ଏନ୍ତା ରାସ୍ତାରେ ଯାଉଛନ୍। ତ ଇଟା ଲେଫ୍ରିପଡ଼ାନୁ ଅଧା ଘଣ୍ଟା ହେନ୍ତା, 20 ମିନିଟ୍ କେତେ ହେନ୍ତା କିଛି ରାସ୍ତା ହେବା। ତ ତାର୍ ପରେ ଇଟା ଏନ୍ତା ଖାଲି ସାଇଡ୍ ଆଡ଼େ ପୁରା ଏନ୍ତା ଜଙ୍ଗଲ ମାନେ, ଜଙ୍ଗଲ ମାନେ ହେତେ ବି ଜଙ୍ଗଲ ନି, ଖାଲି ଗଛ୍ ମାନେ ଏନ୍ତା ଦିଶୁଥିସି ଟିକେ ଟିକେ ଜଙ୍ଗଲ, କାଏଁଯେ କି ଜଙ୍ଗଲ ଭିତରେ ହିଁ ବନା ହେଇଛେ। ଖାତରା ବନେଇଛନ୍ ବାକି ନା ଉପରେ। ତ ଇନେ ନା ମୁଇଁ ଭିଡ଼ିଓ ମ୍ୟୁଟ୍ କରିଦେଇଛେ, କାଁ ହେଲା ଯେ କି ଏତ୍କି ଜୋର୍ ସେ ହାୱା ମାନେ ପବନର ସାଉଣ୍ଡ ହଉଥିଲା, ଏତ୍କି ଜୋର୍ ସେ ହଉଥିଲା ଯେ ପୁରା ଇରିଟେଟିଂ ସେ ହଉଥିଲା। ତ ହେଥିର୍ ଲାଗି ମୁଇଁ ଭିଡ଼ିଓକେ ଇନେ ମ୍ୟୁଟ୍ କରିଦେଇଛେଁ। କିଏ ଦେବି କଣ୍ଟିନ୍ୟୁ ବାକି ଆୱାଜ୍ ମାନେ, ବାକି ଏଖେନ୍ ଏତ୍କି ଜୋର୍ ସେ ହାୱା ମାନେ, ଇମାନେ ସ୍ପିଡ୍ ଚଲଉଥିଲେ, ମାନେ ହାୱା ବି ବହୁତ ଜୋର୍ ଦଉଥିଲା ନା, ଖୁଲା ଜାଗା ଏ, ତ ହାୱା ବହୁତ ବଢ଼ିଆ ଦଉଥିଲା। ତ ହେଥିର୍ ଲାଗି ପୁରା ଘେର୍ ଘାର୍ ପୁରା ବହୁତ ଜୋର୍ ପୁରା ଶୁଭୁଥିଲା, ହେଥିର୍ ଲାଗି ମୁଇଁ ମ୍ୟୁଟ୍ କରିଦେଇଛେଁ ଆୱାଜ୍ ମାନେ। ଆଉ ଦେଖୁନ୍ କେତେ ସୁନ୍ଦର ନଜାରା ଅଛି, କେତେ ସୁନ୍ଦର, ସାଇଡ୍ ଆଡ଼େ ସବୁ ଖେତ୍ ମାନେ ବି ଅଛି, ଆଉ ମଝି ମଝି ଦେଇକିନି ଗାଁ ମାନେ ବି ପଡ଼ୁଛି, ଯେନ୍ତା କି ଗାଁର ଲୋକ୍ ମାନେ ଦେଖୁନ୍ ବଇଛନ୍। ଆଗକେ ଦେଖିବେ ଗାଁ ମାନେ, ଘର୍ ମାନେ ଦିଶବା ସବୁ। ହେଦି ହେଲେ ଦେଖା, ହେଦି ହେଲେ ଦେଖା। ଏଇଠି କାଁ ଦେଖାବି ବେ, ଏଇଠି କାଁ ଦେଖାବି? ନ, ହେ ନଲାକେ ଦେଖା ତନେ। ହେ ପାଏନ୍ ଆଉଛେ ଦେଖବେ। ଆରେ ଦିଶୁଛେ, ଚଲ। ଇ ସିନ୍ଟା କାଣା ଲାଗୁଛେ? ବାବୁ ନାନୀ ମାନେ ସାଇଡ୍, ସାଇଡ୍। ହାୟ କରବା। କେନ୍? ତୁଇ ହଟା ତୋର୍ ଇଟା। ମାରିଦେବି ଦେଖୁ ସୁଟ୍ ଗୁଟେ। ଏ ମା, ସେ କେତେ ସୁନ୍ଦର ହାୟ କରଲା ଗା ବାକି। ହଁ, ଛୁଆଟା ତ। ତୁଇ ହେଲେ କାନି ଏନ୍ତି ଦେଖୁ। ଏ ଛୁଆକେ ଦେଖୁଥିଲି ବେ। ମୋର୍ ଜୀବନ ଭାଗି ଯାଇଥିଲା, ଏ ମା କହିଲା କି ଏ ଭାଇ ସରୁ। ଇଟା ସୁବିଧା ଏ ରେ, ଇନୁ ଖସ୍ କରି ଚଲଲୁ। କାଁ କହୁଛୁ? ହେଦି ଗଲେ ପଛେ, ତଲ୍ ଆଡୁ ପଛେ ଇଏ। ଇ ପାଏନ୍ଟା କମ୍। ଖୁଜି କରୁଥିଲେ ବେ। ଏଖେନ୍ ନି ଆସନ୍ତି, ଗରମ ଖରା। ନିହାତି ଥିଲେ ଥିବେ ବି ବାକି। ଚଢ଼େ ଦେ ପୁରା। ଉତରି ଯିମୁ କେଁ ଆମେ? ଉତରି ଯିମୁ, ଚଢ଼େ ପାରବୁ? ଉତରି ଯିମୁ, ଉତରି ଯିମୁ। ଉତରି ଯିମୁ। ସେ କେନ୍ ବାଟେ ଆନଲ ବେ? ହେଁ? ଚଢ଼ା, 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 ଭିଡ଼ିଓ ହଉଛେ, ଚଢ଼ା। Hi, hello guys, welcome to my YouTube channel. କହ ଟିକେ। Hello guys, welcome to my YouTube channel. अभी हम आए हैं सरफगढ़ डैम। क्या वीडियो ब्लॉग बनामा यार। अभी हम, मुई ईशक मुंडार बहन अभी तार लेके କଥା ଲାଗି। अभी हम आए हैं, यहाँ हम लोग आए हैं, ଏନ୍ତା କସି। ଆରେ ସେ କାଁ ତାର ଛୁଆର ନାଁ ଗୁଟେ କାଁ ଧରସି? उसकी माँ के, ମନୀଷା। ମନୀଷା के माँ, मनीषा के माँ। मनीषा के माँ, ए शिल्पा। हाँ, ହେ ନାଇଁ, ମଡ଼େ ଦେ ହେ, ତୋରା ଦିହି। ଏଇନ ତ ଚଢ଼ି ଯାଇଥିତା ଆମେ ସିଢ଼ି। ଆରେ କେନେ ଗୁଟେ ବନ୍ ଅଛି କେନ୍ତି? ହଇ ସିଢ଼ି ଥୁ ଚଢ଼ମା ରେ, ଏଇ ସିଢ଼ି ଥୁ। ନି। ହେ ବି ବୁଝି ଥକା ଲାବା ଚଘେ ନେ। सुन, सुन। अरे, हम आए हैं सरफगढ़ डैम। ये शिल्पा है, स्कूटी में आए हैं। मनीषा के माँ। हाय कभी। ये हम लोग, ये मनीषा के ବଡ଼ ମା। ଏ ମାନେ ଦେଖବେ, ହଜି ଗଲି, ଯାଇ ନି ପାରୁ। ଓ ବେଲେ ଇନେ ରଖମା କେଁ ନା ବି। ତ ଦେଖୁନ୍, ଇନେ ବୋଟିଂ ବି ହଉଛେ, ଆଉ ଇନେ ନା ଆକ୍ଚୁଆଲିରେ ମାନେ ବୋଟିଂର ସୁବିଧା ବି ଅଛେ। ତ ଯେନ୍ ଯେନ୍ ମାନେ ଚାହେଲେ ଇନେ ବୋଟିଂ ବି କରିପାରବେ ଆରାମସେ। ହଁ, କିଛି ପଇସା ଲାଗ୍ସି, ବାକି ବୋଟିଂର ମଜା ବି ନେଇ ପାରବେ। କର। ହାଏ ଶିଳ୍ପା। ଆମେ ଆସିଛୁ ସରଫଗଡ଼ ଡ୍ୟାମ୍। ଇଟା ଟିକେ ଦେଖେଇ ଦେ ତ। ଦେଖାବି, ଶିଳ୍ପା ହାଏ କର ତ, ଇଣ୍ଟ୍ରୋ କରା ଶିଳ୍ପାର। ଇଟା ଆମର୍ ଶିଳ୍ପା। ଉର୍ଫ ମନୀଷା କେ ମା। ମନୀଷା କେ ମା। ହଁ। ମୁଇଁ ମନୀଷା କେ ବଡ଼ ମା। ହଁ। ମୁଇଁ ପ୍ରଭା। ଯିଏ ଫୋନ୍ ଧରିଛେ। ମନୀଷା କେ ବଡ଼ ମା। ଆଉ ଦେ। ନି ଦେଖେ ଲାଗେ କନ। କ୍ୟାମେରା ଧରିଛେ ତା। ମନୀଷାର ମାଉସୀ। ମନୀଷାର ମାଉସୀ। ହଁ, ଏଖେନ୍ କହ, ହଁ। ଏଖେନ୍ ଇଠି ଦେଖା। ହଁ। ଏ ଟିକେ ଦେଖା ତ। ହଁ। ଟିକେ ଭିଉଜ ଟିକେ ଦେଖା। ଭିଉ ଦେଖାଲି, କେନ୍ ଜାଗା ଟିକେ ବତା। ଇଟା ହଉଛି ଆମର୍ ସରଫଗଡ଼, ଲେଫ୍ରିପଡ଼ା ନୁ 13 କିଲୋମିଟର ଅଛେ, 13 କିଲୋମିଟର ନା? ହଁ। ଅଛେ। ଇନର୍ ଭିଉଜ ବହୁତ ସୁନ୍ଦର। ଇଆଡ଼େ ଦେଖ। ଏଖେନ୍ କିଛି ଟାଇମ୍ ଆଗରୁ ବୋଟିଂ ହଉଥିଲା, ଏଖେନ୍ ନି ହେବାର୍। ଆଉ ହେନେ ଗାଧଉଛନ୍, ହେନେ ଲୋକ୍ ପୁରା ମୁତି। ଚୁପ୍ ବେ ନି କହ। ଆଉ ପୁରା ଭଲ୍ ଲାଗୁଛେ। କାଣା କାଣା କସନ୍ କହ ବେ ବ୍ଲଗ୍ ପାର୍ଟି। ଏନେ ଭଲ୍ ଲାଗୁଛେ। ଆଉ ପୁରା ଗୁଟେ ଶାନ୍ତି ନଜାରା, ମାନେ ଗୁଟେ ମାଇଣ୍ଡ ଫ୍ରେଶ ଆଉ ପିସ୍। ହଁ, ପିସ୍ ମିଲସି, ମାନେ ଗୁଟେ ଭଲ୍ ଲାଗ୍ସି। ଭଲ୍ ଲାଗ୍ସି। ଆଉ ପାଗ୍ ବି ଆଜକା ପୁରା ମସ୍ତ କରିଛେ। ମସ୍ତ କରିଛେ। ବର୍ଷା ବି କେତେବେଲେ ହେଇ ଦେଇପାରେ। ଆଉ ଇଆଡ଼େ ଫେର୍ ଖାଲି କରିଦେଇଛେ। ଇଆଡ଼େ ବର୍ଷା ପାଗ୍ ପାଗ୍ କରିଛେ, ଇଆଡ଼େ ଖାଲି କରିଛେ। ସବୁ କିଛି ଠିକ୍ ଅଛେ। ସେନେ ଭୁଜି କରୁଛନ୍। ଇ ଏରିଆ ଥି ଭୁଜି କରାହେସି। ଆଉ କାଣା କହବାର୍ ଲେ? କାଣା ମନ୍ଦିର ଥି ହେଟା? ହନୁମାନ ମନ୍ଦିର ଅଛେ, ଜୁହାର ଭଗବାନ। ହଁ। ଆଉ ମନ୍ଦିର ଅଛେ, ଏଇଟା ଆମର ମନୀଷା କେ ମା ଚଢ଼ିଗଲାନ। ହଁ। ସେ ଉପରେ। କ୍ୟାମେରାଟା ଏଖେନ୍ ଟିକେ ଧର ତ। ହଁ। ଏଖେନ୍। ଏଖେନ୍ ମନୀଷାର ମାଉସୀ ବି ଚଢ଼ବା। ନି, ମୁଇଁ ନି ଚଢ଼େ। ହାଏ। ମୁଇଁ ଏ ମନୀଷାର। ତ, ହ୍ୟାଲୋ ଭାଇ। ମୁଇଁ ଏନେ ଦୂର ଯେନ୍ ଯିବି ଆଉ ଡେଗବି ଗୁଟେ ନେ ହେଲା। ଏ ରହ ବେ, ପଡ଼ି ପୁଡ଼ା ନି ଯିବୁ। ହଁ। ଏଟ୍। ହଁ। ଇଆଡ଼େ ଦେଖ କେତେ ସୁନ୍ଦର ନଜାରା ଅଛେ, ବହୁତ ସୁନ୍ଦର। ଇଆଡ଼େ ଷ୍ଟାଇଲ୍ ମାରୁଛେ ଆମର୍ ନନୀ, ମନୀଷାର ମାଉସୀ। ମନୀଷା ମାଉସୀ, ପିଲା ଗୁଟେ ଖୋଜି ଦିଅ, ବିହା କରମୁ। ବିହା କରମୁ, ଖୋଜି ଦିଅ। ଏ ଦେଖ ବେ, ଏ ଦେଖ। ଏ ସୁନ୍ଦର ସୁଶୀଲ ମହିଳା ଆମର୍। मैं आ गया हूँ भाई, सात बोखरा। अब मैं जा रहा हूँ धीरे धीरे। ये देखिए शालीमार को। आ बाबू, इधर आ। आ इधर आ, हाँ।